ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ନୂଆଦିଲ୍ଲୀ ଆଉ ଗୁଡ଼ଗାଁव ଠାନେ ଆଏଜଠାନୁ ଓଡ଼ିଶା ନିବେଶକ ସମ୍ମିଳନୀ ମୂଲ ହେବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଉ ଶିଳ୍ପମନ୍ତ୍ରୀ ସମ୍ପତ ଚନ୍ଦ୍ର ସ୍ୱାଇଁ ସମ୍ମିଳନୀଥି ଯୋଗ ଦେବେ। ସମ୍ମିଳନୀନ ରାଇଜେ ନୂଆ ପୁଞ୍ଜି ନିବେଶ ଲାଗି ଶିଳ୍ପପତିମାନଙ୍କର ସାଙ୍ଗେ ମୁଖ୍ୟମନ୍ତ୍ରୀ ଆଲୋଚନା କରବାର କାର୍ଯ୍ୟସୂଚୀ ରହିଛେ। ଇଥି ସରକାରଙ୍କର ଶିଳ୍ପ ଅନୁକୂଳ ନୀତି ବାବଦେ ତଥ୍ୟ ରଖାଯିବା। ସମ୍ମିଳନୀନ ଖାଦ୍ୟ ପ୍ରକ୍ରିୟାକରଣ, ବୟନଶିଳ୍ପ, ମେଟାଲ ଡାଉନଷ୍ଟ୍ରିମ୍ ଆଉ ପର୍ଯ୍ୟଟନ କ୍ଷେତ୍ରଥି ନିବେଶ ଲାଗି ଅଏତକା ଜୋର ଦିଆଯିବା। ଇତାର ସହିତ ଦିଲ୍ଲୀନ ଆଏଜଠାନୁ ଆସୋଚାମ୍ ସହଯୋଗଥି ରାଜ୍ୟ ସରକାରଙ୍କ ନିବେଶ ଆଉଟରିଚ୍ କାର୍ଯ୍ୟକ୍ରମ ଓଡ଼ିଶା ଫୁଡ୍ ପ୍ରୋ 2026 ବିଲ୍ ମୂଲ ହେବା। ଇଥି ରାଜ୍ୟର ଖାଦ୍ୟ ପ୍ରକ୍ରିୟାକରଣ ଶିଳ୍ପଥି ରହିଥିବା ସମ୍ଭାବନାକେ ନିବେଶକମାନଙ୍କର ଆଗାଡ଼େ ଉପସ୍ଥାପନ କରାଯିବା। ଓଡ଼ିଶାର ଖାଦ୍ୟ ପ୍ରକ୍ରିୟାକରଣ କ୍ଷେତ୍ରଥି ସମ୍ଭାବନାକେ ନେଇକରି ଗୁଟେ ଜ୍ଞାନ ରିପୋର୍ଟ ବିଲ୍ ଉନ୍ମୋଚନ କରାଯିବା। ଚଲତି ବଛର ଭାରତ ବ୍ରିକ୍ସ ରାଷ୍ଟ୍ରମାନଙ୍କର ଅଧ୍ୟକ୍ଷତା କରୁଥିବାର ବେଲେ ଭୁବନେଶ୍ୱରନ 13 ନମ୍ବର ବ୍ରିକ୍ସ ଶିକ୍ଷାମନ୍ତ୍ରୀମାନଙ୍କର ବୈଠକ ଗଲାକାଲିଠାନୁ ମୂଲ ହେଇଛେ। ଶିକ୍ଷା ମନ୍ତ୍ରଣାଳୟ ତରଫୁ ଆୟୋଜିତ ଇ 3 ଦିନିଆ ବୈଠକ ଲାଗି ବ୍ରିକ୍ସ ସଦସ୍ୟ ରାଷ୍ଟ୍ର ପ୍ରତିନିଧିମାନେ ଭୁବନେଶ୍ୱର ପହଞ୍ଚି ସାରିଛନ୍। ଆଏବାକାଲି ହେବାରକେ ଥିବା ଶିକ୍ଷାମନ୍ତ୍ରୀମାନଙ୍କର ମୁଖ୍ୟ ବୈଠକଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ପ୍ରହ୍ଲାଦ ଯୋଶୀ ଅଧ୍ୟକ୍ଷତା କରବେ। ବ୍ରାଜିଲ, ରୁଷ, ଚୀନ, ଭାରତ ଆଉ ଦକ୍ଷିଣ ଆଫ୍ରିକା ସହିତ ନୂଆ ବ୍ରିକ୍ସ ସଦସ୍ୟ ରାଷ୍ଟ୍ର ପ୍ରତିନିଧିମାନେ ଇଥି ଭାଗ ନେବେ। ବୈଠକଥି ଲୋକକୈନ୍ଦ୍ରିକ ଆଉ ମାନବତା ପ୍ରଥମ ଆଭିମୁଖ୍ୟ ଜରିଏ ଶିକ୍ଷା କ୍ଷେତ୍ରଥି ସହଯୋଗ, ଷ୍ଟାର୍ଟଅପ୍ ଆଉ ଉଦ୍ଭାବନକେ ପ୍ରୋତ୍ସାହନ ବାଗିର ଭିନ୍ ଭିନ୍ ଦିଗ ଉପରେ ଆଲୋଚନା କରାଯିବା। ରାଜ୍ୟସ୍ତରୀୟ 80ତମ ସ୍ୱାଧୀନତା ଦିବସ ପାଲନକେ ନେଇକରି ଭୁବନେଶ୍ୱର ସୂଚନା ଓ ଲୋକସମ୍ପର୍କ ବିଭାଗ ତରଫୁ ଗଲାକାଲି ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛେ। ଅତିରିକ୍ତ ମୁଖ୍ୟ ଶାସନ ସଚିବ ହେମନ୍ତ ଶର୍ମା ବୈଠକଥି ଅଧ୍ୟକ୍ଷତା କରିକରି ସ୍ୱାଧୀନତା ଦିବସ ପାଲନର ସବୁ କାର୍ଯ୍ୟସୂଚୀ ବାବଦେ ବିବରଣୀ ରଖିଥିଲେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କାର୍ଯ୍ୟକ୍ରମଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଜାତୀୟ ପତାକା ଉତ୍ତୋଳନ କରବେ। ରାଷ୍ଟ୍ରପତି ଭବନ ପରିସରନ ଥିବା ଅମୃତ ଉଦ୍ୟାନକେ ସାଧାରଣ ଲୋକର ଲାଗି ଆଏବା 16 ତାରିଖନୁ ଖୁଲାଯିବା। ସେପ୍ଟେମ୍ବର 15 ତାରିଖ ତକ୍ ଲୁକେ ସକାଲର 10 ବଜେନୁ ବେଲବୁଡ଼ାର 6 ବଜେ ତକ୍ ଉଦ୍ୟାନ ବୁଲି ପାରବେ। ହେଲେ ଫି ସୋମବାର ଦିନ ତାର ଦେଖରେଖ ଲାଗି ଉଦ୍ୟାନକେ ବନ୍ଦ ରଖାଯିବା। ଅମୃତ ଉଦ୍ୟାନ ବୁଲବାର ଲାଗି କେନ୍ସି ପ୍ରକାର ଦେୟ ଦେବାରକେ ନାଇଁ ପଡ଼େ ବୋଲି ରାଷ୍ଟ୍ରପତି ଭବନ ତରଫୁ ବାହାରିଥିବା ବିବୃତ୍ତିଥି କୁହାଯାଇଛି। ରାଜ୍ୟର କ୍ୟାନ୍ସର ରୋଗୀମାନକୁ ମାହଲିଆ ଆଉ ଉନ୍ନତ ଚିକିତ୍ସା ଯୋଗେଇ ଦେବାର ଲାଗି ରାଜ୍ୟ ସରକାର ମୁଖ୍ୟମନ୍ତ୍ରୀ କ୍ୟାନ୍ସର କେୟାର ଅଧୀନଥି ଆଉ 91ଟା ନୂଆ ଚିକିତ୍ସା ପ୍ୟାକେଜକେ ଆୟୁଷ୍ମାନ ଭାରତ, ପିଏମଜେୱାଇ ଆଉ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନାଥି ସାମିଲ କରିଛନ୍। ଇତାର ସହିତ ରାଜ୍ୟ ମୋଟ ଚିକିତ୍ସା ପ୍ୟାକେଜ ସଂଖ୍ୟା 2254କେ ବଢ଼ିଛେ। 2026-27 ବଜେଟଥି ଅଭିଯାନ ଲାଗି 311 କୋଟି ଟଙ୍କା ପ୍ରାବଧାନ କରାଯାଇଛି। ରାଜ୍ୟ ଆଉ କେନ୍ସି କ୍ୟାନ୍ସର ରୋଗୀ ହଇରାଣ ନାଇଁ ହୁଅନ୍ ଆଉ ସବୁ ହିତାଧିକାରୀ ଗୁଣାତ୍ମକ ଆଉ ମାହଲିଆ ସୁପର ସ୍ପେଶାଲିଟି ଚିକିତ୍ସା ପାଇବେ ବୋଲି ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ଜାତୀୟ ସ୍ୱାସ୍ଥ୍ୟ ପ୍ରାଧିକରଣ ଇ 91ଟା ପ୍ୟାକେଜକେ ଅନୁମୋଦନ କରିଛେ ଆଉ ଇ ସବୁ ତାଲିକାଭୁକ୍ତ ଡାକ୍ତରଖାନାମାନକୁ ଇ ମାହଲିଆ ସେବା ଯୁଗେଇ ଦେବାର ଲାଗି ନିର୍ଦ୍ଦେଶ ଦିଆଯାଇଛି। ବିକଶିତ ଓଡ଼ିଶା 2036 ଓ ବିକଶିତ ଭାରତ 2047 ଲକ୍ଷ୍ୟ ହାସଲ କରବାର୍ଥି ଜନଜାତି ଯୁଆନ ବର୍ଗଙ୍କୁ ବଡ଼ ଭୂମିକା ନେବାର୍କେ ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଆହ୍ୱାନ ଦେଇଛନ୍। ଏଥିର୍ଲାଗି ଜନଜାତି ସମ୍ପ୍ରଦାୟକେ ସମାଜର ମୁଖ୍ୟ ସ୍ରୋତ ସହିତ ଯୋଡ଼ିକରି ସେମାନଙ୍କର ଲାଗି ଶିକ୍ଷା, ଦକ୍ଷତା, ସ୍ୱାସ୍ଥ୍ୟ, ପୁଷ୍ଟି ସାଧନ, ଜୀବିକା ଆଉ ରୋଜଗାର ତିଆର ଉପରେ ତୃଣମୂଳ ସ୍ତରନ କାମ କରବାର୍କେ ସେ କ୍ଷେତ୍ରସ୍ତରୀୟ ଅଧିକାରୀମାନକୁ କହିଛନ୍। ଭୁବନେଶ୍ୱର ଲୋକସେବା ଭବନ ଅନୁସୂଚିତ ଜାତି ଓ ଜନଜାତି ଉନ୍ନୟନ, ସଂଖ୍ୟାଲଘୁ ଆଉ ପଛୁଆ ବର୍ଗ କଲ୍ୟାଣ ବିଭାଗ ସମ୍ମିଳନୀ କକ୍ଷନ ଗଲାକାଲି ଗୁଟେ ସମୀକ୍ଷା ବୈଠକଥି ଅଧ୍ୟକ୍ଷତା କରିକରି ଶ୍ରୀମତୀ ଗର୍ଗ ଇଟା କହିଛନ୍। ପୁର୍ଥିନ ପହଲା ପରମାଣୁ ବୋମା ଆକ୍ରମଣ ଘଟଣାକେ ସୁରତା କରିକରି ଆଏଜ୍ ହିରୋସୀମା ଦିବସ ପାଲନ କରାଯାଉଛେ। 1945 ମସିହା ଅଗଷ୍ଟ ମାସର 6 ତାରିଖ 2 ନମ୍ବର ବିଶ୍ୱଯୁଦ୍ଧ ଚାଲିଥିଲା ବେଲକେ ଆମେରିକା ଜାପାନର ହିରୋସୀମା ସହର ଉପରେ ପରମାଣୁ ବୋମା ମାଡ଼ କରିଥିଲା। ଲିଟଲ୍ ବୟ କୁହାଯାଉଥିବା ଇ ପରମାଣୁ ବୋମା ଆକ୍ରମଣଥି 1,40,000 ଲୋକଙ୍କର ଜୀବନ ଯାଇଥିଲା। ବୋମାର ଆଣବିକ ବିକିରଣ ଲାଗି ଲାଖ ଲାଖ ଲୋକ ପ୍ରଭାବିତ ହେଇକରି ବିକଳାଙ୍ଗ ହେଇଥିଲେ। ମାନବ ଇତିହାସଥି ଇ ଘଟଣାକେ ସୁରତା କରିକରି ଫି ବଛର ଅଗଷ୍ଟ 6 ତାରିଖ ଦିନ ହିରୋସୀମା ଦିବସ ପାଲନ କରାଯିବାର ସହିତ ବିଶ୍ୱ ଶାନ୍ତି ଆଉ ପରମାଣୁ ନିରସ୍ତ୍ରୀକରଣ ଲାଗି ଚେଷ୍ଟା ଜାରି ରହିଛେ। ନୂଆପଡ଼ା ଜିଲ୍ଲା ବୋଡେନ ବ୍ଲକ ଲର୍କା ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟନ ନୂଆ ଶିକ୍ଷାନୀତି 2020 ଉପରେ ଗୁଟେ ଆଲୋଚନା ଚକ୍ର ହେଇଯାଇଛି। ତାର ସହିତ ପରିଚାଳନା କମିଟିର ନୂଆ ସଭାପତିଙ୍କର ସହିତ 25 ଜଣ ସଭ୍ୟଙ୍କୁ ମନୋନୀତ କରାଯାଇଛି। ପାଣିପାଗ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ପଶ୍ଚିମ କେନ୍ଦ୍ରୀୟ ବଙ୍ଗୋପସାଗର ଆଉ ତାର ପାଖର ଆନ୍ଧ୍ର ସମୁଦ୍ର ଖଣି ଇଲାକାନ ଗୁଟେ ଘୂର୍ଣ୍ଣିବଳୟ ସକ୍ରିୟ ରହିଛେ। ଇତାର ପ୍ରଭାବଥି ଆଏବା 6 ଦିନ ତକ୍ ରାଜ୍ୟେ ବର୍ଷା ଲାଗି ରହେବା। ଆଏବା 24 ଘଣ୍ଟା ଭିତରେ କେନ୍ଦୁଝର ଆଉ ମୟୂରଭଞ୍ଜ ଜିଲ୍ଲାନୁ ଅତି ଜବର ବର୍ଷା ହେବାର ସମ୍ଭାବନା ଥିବାର ବେଲେ ରାଜ୍ୟର ବାକି ସବୁ ଜାଗାମାନକେ ଜବର ବର୍ଷାକେ ନେଇକରି କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ହୀରାକୁଦ ଜଳଭଣ୍ଡାରନୁ ଆଏଜ୍ ସକାଲର 6 ବଜେ ତକ୍ ଆଠଟା ଗେଟ୍ ଦେଇକରି ପାଏନ୍ ଛଡ଼ା ଯାଉଛେ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବଜିକରି 2 ମିନିଟ୍ ଥି। ଜୁହାର।